ସ୍ୱାଗତ କରୁଛେ ମୋର୍ ନୂଆ ବ୍ଲଗ୍। ତ ଆପଣମାନେ ଦେଖିପାରୁଥିବ, ଆମେ ତିନ୍ ଜଣ ଯାଉଛୁ ଆଉ ଟିମନପୁରରେ ଏତାକେ ଚେକଅପ୍ କରାବାର ଅଛି ଯେ ଆମେ ବାହାରି ପଡ଼ଲୁ ନା। ଆଉ ଚାଲ, ଏବେ ପହଞ୍ଚଲେ ଆପଣମାନକେ ଦେଖାବି। ଫାଇନାଲି ରାନୀମୁଡ଼ା ବସ୍ ଷ୍ଟାଣ୍ଡ ପହଞ୍ଚି ଗଲୁ ନା ଆମେ। ଆଉ ଅଛେ ତା ଯିବା ଲାଗି 4 କିଲୋମିଟର ଯିମା। ଆଉ ଡ୍ରାଇଭରଟା ଗାଡ଼ି ଚଲଉଛତ୍, ଆର୍ ଇନ ଅଛି ଦେଖିପାରୁଥିବ ମୁନା। ତ ଚାଲ ଯିମା, ଆଉ ଦେଖାବି ମୁଇଁ କେନ୍ତା କେନ୍ତା ଚେକଅପ୍ କର୍ମା ଯେ ମୁନାକେ। ତ ଦେଖିପାରୁଥିବ, ପଛାଡ଼େ ଆମେ ପହଞ୍ଚି ଗଲୁ ନା ଟିମନପୁର ପାଖ୍ ପାଖ୍। ଆଉ ଇନନୁ ଏକା ସବୁ ଲାଇଟ୍ ଆମର୍ ଏରିଆକେ ଦିଆଯାଏସି। ତ ପହଞ୍ଚା ପହଞ୍ଚି ପାଖାପାଖି ଆସ୍ଲୁ ନା। ତ ଚାଲ ଦେଖମା ଆଗକେ କାଣା ହେସି ଯେ କାଣା ନାଇଁ। ତ ବନି ରହ ଭିଡିଓନେ। ତ ଚାଲ ଯିମା। ତ ପହଞ୍ଚି ଗଲୁ ନା ଆମେ ମେଡିକାଲ, ଆଉ ମୁନା ହଉଛେ ଚେକଅପ୍। ତ ଦେଖାସି ମୁଇଁ କେନ୍ତା କରୁଛେ, ଦେଖିପାରୁଥିବ। ମୁନା ଇଞ୍ଜେକ୍ସନ୍ ନେଇ ଦିଅନ କହେଲା, ସିରପ୍ ନଉଛେ, ଖାଁସି ହଉଛେ ତାକେ। ଆଉ ତ ଟିକେ ଛାଡ଼ି କରି ମିଲମା। ଦେଖିପାରୁଥିବ, ଏବେ ଗୁଡୁ କହେଲା ଯେ ମାର୍କେଟ ଟିକେ ବୁଲି ଯିମୁ ବୋଲି, ତ ଆମେ ଠିକ୍ ଟାଇମ୍ରେ ମାର୍କେଟ ଆଡ଼େ ପଲେଇ ଆସ୍ଲୁ ନା। ତ ଚାଲ ବୁଲାସି ମାର୍କେଟ ତମକେ, କାଣା କାଣା ଘିନବେ ଯେ ଦୁଇ ଲୋକ୍। ଗୁଡୁ ଇନ ଅଛନ୍, ଗୁଡୁ, ଗୁଡୁ। ଆଉ ଆମେ ମାମୁଁ ଘରକେ ଜଗିଛୁଁ, ଆସୁଛନ୍ ଏବେ। ତ ପାଖେ ଆସ୍ଲେ ନା, ବଜାରକେ ସମଲେ ନା, ଦେଖିପାରୁଥିବ, ସେନ ଆସୁଛନ୍, ଏନ ଚାଲି ଚାଲି। ତ ଗୁଡୁ ଏବେ ସବୁକର୍ ଲାଗି ସମୋସା ମଗାବେ। ଆଉ ଇଟା ଚିନି ପେନ୍ ହାତ ଦଉଛତ୍। ଆଉ ଦୁଇ ଲୋକି ଲଗେ ପଇସା ଭାଗ କରଛତ୍ ଫୋନପେର। ଆର୍ ଏବେ ସିଙ୍ଗଡ଼ା ଭୁଜିଆ ଅର୍ଡର କରବେ ଗୁଡୁ। ମୁନା ଦେଖିପାରୁଥିବ, ମୁନା ବି ଏବେ ଇଟା ଝୋଲ ଟିକେ ହାତ ଧୋଇ ଦେସି ବୋଲଛି। ଲେଲା, କେକଟା ମଗାମୁ, ଗୁଟେ ଦୁଇଟା। ଗୁଡୁ ଯଉଛତ୍ ଆନି, ଆଉ ଖେଇ ସାରଲା ପରେ ମିଲମା। ଦେଖିପାରୁଥିବ କେନ୍ତା କେନ୍ତା ବନୁଛେ ଯେ ସମୋସା। ଆଉ ମାର୍କେଟଟା ଟିକେ ଛୋଟ ଅଛି, ଲେକିନ୍ କିଛି ଅସୁବିଧା ନାଇଁ ହେ, କିଛିଟା ବି। ସବୁ କିଛି ମିଲସି ଇନ। ବିରି ବରା ନାଇଁ ହେ ନା। ବିରି ବରା ନାଇଁ ହେ, ବସି ଇଟାକେ ଠେଙ୍ଗା ଦରକାର। ଯେନ୍ଟା ଅଛି ହେଟା ଖାଇମୁ। ଚାଲ, ଖାଇ ସାରଲା ପରେ ମିଲମା। ଆଉ ଇନ ଜିନ୍ତା ମାଛ କଟା ଯାଉଛେ, ଦେଖିପାରୁଥିବ। ଜିନ୍ତା ଅଛି ମାଛ। ଆଉ ଏଇ ଦାଦା ବିକୁଛନ୍ ଇନ। ତ ବଜାରରୁ ନିକଲସୁ ଆମେ, ଆଉ ମିଲମା। ପଢ଼ାପଢ଼ି କିଛି ସମୟ ପରେ। ତ ବଜାରରୁ ବାହାରି ଗଲୁ ନା ଆମେ, ଆଉ ଏବେ ଘର ଲାଗି ବାହାରମା। ଇନ ଗୁଡୁର ତାକର ସାଇକେଲଟା ସର୍ଭିସିଂ ଟିକେ କରବାର ଅଛି। ଏଠି ଗୁଡୁ ଆର୍ ଦି ମନକେ ଦେଖି ପାରୁଥିବ। ଇନର ବାଇକ୍ କିରା ଫାଡୁଛତ୍। ଗୁଡୁ, କେକାଟା ମଗେଇଛ? ବ୍ଲାକ୍ ଚାହା, ଇଦେ ବ୍ଲାକ୍ ଚାହା। ବ୍ଲାକ୍ ଚାହା ମଗେଇଛତ୍ ଗୁଡୁ, ଲଗେ ପିମା ଏବେ। ଦେଖି ପାରୁଥିବ। ହସି ଲାଗୁଛେ। ତ ମାମୁଁ କି ଲଗେ ଆମେ ଛାଡ଼ି କରି ପଲଉଛୁ ନା, କେନ୍ତା କି ତାକର ବାଇକ୍ର ଯେନ୍ଟା କି ଗର୍ଜୁଥିଲା, କୁଁ କୁଁ କରିଥିଲା ଗାଡ଼ି ଯେ, ଆଦେ, କାଣା ଆର୍ କହିବି ତାକୁ। ଆରେ ଆମର ଦୁଇ ଲୋକର, ଦୁଇଟା ଡ୍ରାଇଭର ବି ରେଡି ହେଲେନେ। ତ ମାମୁଁ। ତ ଚାଲ ମିଲମା ଅନେକ ଦୂର ପଛେ। ମାନେ ଏତ୍କିରେ ଆମେ ବ୍ଲଗ୍କେ ଏଣ୍ଡ କରୁଛୁ ନା, ଆଉ ଆମେ ରାସ୍ତାକେ ପହଞ୍ଚି ଗଲୁ ନା, ଏବେ ଘର୍ ଯିମୁ ନା। ଆଉ ଆମର୍ ଗୁଡୁ ଦେଖି ପାରୁଥିବ, ଯେନ୍ କି ତାକର୍ ସାଇକେଲ ଏକଲା ହେଇଛତ୍ ଯେ ମୁଇଁ ଟିକେ ବସା ବସି କରବି ଯେ ଟିକେ ମଜା ଲାଗ୍ବା ସେମନକେ। ତ ଏତ୍କିନେ ବ୍ଲଗ୍କେ ଏଣ୍ଡ କରସି। ବାଏ ବାଏ। ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ କରବାର୍ ନାଇଁ ଭୁଲବେ।